ନମସ୍କାର, କେନ୍ତା ଅଛନ୍ ସମସ୍ତେ? ଆଜିକା ଆମେ ବନାମା ଚିକେନ୍ ବଟର୍ ମସାଲା। ତ ଚଲୁନ୍, କେନ୍ତା ବନାମା ଯେ ଦେଖମା। ମୁଇଁ ଚିକେନ୍ ନେଇଛେଁ 400 ଗ୍ରାମ, ଦହି ନେଇଛେଁ ବଡ଼ ଚାମଚରେ 4 ଚାମଚ, ତାପରେ ଅଦା ଲେସୁନ୍ ପେଷ୍ଟ ନେଇଛେଁ 2 ଚାମଚ, ସେଥିରେ ମୁଇଁ ଗରମ ମସଲା ନେଇଛେଁ 1 ଚାମଚ, ଜିରା ଗୁଣ୍ଡ ନେଇଛେଁ 1 ଚାମଚ, ଆଉ ମିର୍ଚା ଗୁଣ୍ଡ ବି 1 ଚାମଚ, ଆଉ ଧନିଆ ଗୁଣ୍ଡ ବି ମୁଇଁ 1 ଚାମଚ ନେଇଛେଁ। ତାକେ ଆମେ ମ୍ୟାରିନେଟ୍ କର୍ମା। ମ୍ୟାରିନେଟ୍ କରବା ଲାଗି ଯେନ୍ ଦହି ନେଇଥିଲା ଆମେ, ଦହିକେ ସେଇ ଚିକେନ୍ରେ ଦେଇଦେମା। ଅଦା ଲେସୁନ୍ ଯେନ୍ ନେଇଥିଲା ସେଇଟାକେ ବି ଆମେ ଦେଇଦେମା। ଆଉ ବାକି ସବୁ ଗୁଣ୍ଡ, ଜିରା, ଧନିଆ, ମିର୍ଚା ଗୁଣ୍ଡ ଆଉ ଗରମ ମସଲା ସବୁକେ ସେହିଥିରେ ଦେଇଦେମା। ତାପରେ ସେଟାକେ ଟିକେ ଗୁଲେଇ ଦେମା ଏନ୍ତା। ତାପରେ ଗୁଲେଇ କରି 30 ମିନିଟ୍ ତକ୍ ଏନ୍ତା ତାକେ ରଖିଦେମା। ତାରପରେ ମୁଇଁ ଦେଖୁନ୍, ପହିଲା ମୁଇଁ ଇଟା ଚାରିଟା ଟମାଟରକେ ଏନ୍ତା ପିସ୍ କାଟି ଦେଇଛେଁ, ଚାରିଟା ମିଡ଼ିୟମ୍ ସାଇଜ୍ ଟମାଟର ଏଇଟା। ମିର୍ଚା ନେଇଛେଁ କିଛିଟା, ଲେସୁନ୍ ନେଇଛେଁ, ଅଦା ନେଇଛେଁ, ପିଆଜ ନେଇଛେଁ ଦୁଇଟା ମିଡ଼ିୟମ୍ ସାଇଜ୍, ଆଉ ଏଇଟା ତେଜ୍ ପତର ନେଇଛେଁ, ଏଇଟା ନେଇଛେଁ ମୁଇଁ ଲବଙ୍ଗ ତିନିଟା ନେଇଛେଁ, ଇଲାଇଚି ନେଇଛେଁ ଚାରିଟା, ଆଉ ଏଇଟା କିଛିଟା ଡାଲଚିନି ନେଇଛେଁ। ତାରପରେ ମୁଇଁ କିଛିଟା କାଜୁ ନେଇଛେଁ ଆଉ କିଛି ଜିରା ନେଇଛେଁ, 1 ଚାମଚ ଜିରା ନେଇଛେଁ। ତାରପରେ ମୁଇଁ ଗୋଟେ କଢ଼େଇ ନେଇଛେଁ। କଢ଼େଇଟା ଗରମ ହେଲା ପରେ 2 ଚାମଚ ରିଫାଇନ୍ ତେଲ ଦେଲି। ତାରପରେ ମୁଇଁ ସେଥିରେ ଯେନ୍ ଜିରାକେ ନେଇଥିଲି, ସେ ଜିରାକେ ଦେଇଦେଲି। ଜିରାଟା ଟିକେ ଲାଲ୍ ଲାଲ୍ ହେବା। ଜିରାଟା ଲାଲ୍ ହେଲା ପରେ ସେଥିରେ ମୁଇଁ ବାକି ଗୁଟା ଗରମ ମସଲା ପକେଇ ଦଉଛେଁ, ଯେନ୍ତା କି ଡାଲଚିନି, ଇଲାଇଚି, ଲବଙ୍ଗ ଆଉ ତେଜ୍ ପତର। ତାରପରେ ଏଟାକେ ଟିକେ ଆମେ ଭାଜି ଦେମା। ଭାଜି ସାରିଲା ପରେ କଞ୍ଚା ମିର୍ଚା ଯେନ୍ ନେଇଥିଲି ସେଟାକେ ପକେଇଦେମା। ତାରପରେ ଗୁଟା ଲେସୁନ୍ ଆଉ ଅଦା ସେଟାକେ ବି ଆମେ ଏଥିରେ ପକେଇଦେମା। ତାରପରେ ଆମେ ପିଆଜକେ ବି ସେହିଥିରେ ହିଁ ଦେଇଦେମା। ଆଉ ପିଆଜ ଦେଇ ସାରିଲା ପରେ ଟିକେ ବାଗିର୍ ଭାଜିଦେମା। ପିଆଜ ଟିକେ ଟିକେ ଲାଲ୍ ଲାଲ୍ ହେଲା ତକ୍ ଆମେ ଭାଜମା। ଏ ଭାଜି ହେଲା ପରେ ଆମେ କାଜୁ ଆଉ ଯେନ୍ ଟମାଟର ନେଇଥିମା ଉପରେ ସେଟାକେ ଦେଇଦେମା। ଟମାଟରଟା ଟିକେ ସିଝବାର୍ ତକ୍ ଆମେ ତାକେ ଭାଜିଦେମା। ଦେଖୁନ୍, ମୋର୍ ଟମାଟରଟା ହେଇ ଆସ୍ଲାନ। ସେଇଥିରେ ମୁଇଁ ହଲ୍ଦି ଟିକେ ଦେଇ ଦେଇଥିଲି ଆଉ ଗରମ ମସଲା ବି ଦେଇ ଦେଇଥିଲି 1 ଚାମଚ। ଆଉ ଟିକେ ଭାଜି ଦେଇଥିଲି। ସବୁ ହେଇଗଲା ପରେ ଏଟାକେ ଥଣ୍ଡା କରବାର୍ ଲାଗି ଆମେ ରଖିଦେମା। ତାପରେ ମୁଇଁ ଆଉ ଗୁଟେ ପ୍ୟାନ୍ରେ ନେଇଥିଲି ବଟର୍ ଟିକେ। ଆପଣମାନେ ବଟର୍ ଆଉ ତେଲ୍ ଦୁଇଟା ୟୁଜ୍ କରିପାରବେ, କିନ୍ତୁ ମୁଇଁ ଖାଲି ବଟର୍ରେ କରିଛେଁ। ହେଇଗଲା ପରେ ଯେନ୍ ଆମେ ଚିକେନ୍କେ ନେଇଥିମା ମ୍ୟାରିନେଟ୍ କରି କରି, ତାକେ ଏଥିରେ ଦେମା। ଚିକେନ୍ଟା ଟିକେ ଫ୍ରାଏ କରବେ, ବିଲକୁଲ ପାନି ୟୁଜ୍ ନାଇଁ କରବେ, ହେନ୍ତେ ହିଁ ଫ୍ରାଏ କରବେ। 70% ଭିତରେ ସିଝିଯିବା। ଚିକେନ୍ଟା ଟିକେ ମଝି ମଝିରେ ଉଲଟଉଥିବେ, ତାକି ସେଟା ଲାଗି ନାଇଁ ଯାଉ। ଦେଖୁନ୍, ମୋର୍ ଚିକେନ୍ଟା 70% ପାଖାପାଖି ସିଝି ଯାଇଛେ। ଟିକେ ଚେକ୍ କରିଦେମା, ଯଦି ହେଇଯାଇଥିବା ତାହେଲେ ସାଇଡ଼୍ କରିଦେମା। ତାରପରେ ଯେନ୍ ଆମର୍ ଭାଜିଥିବା ଟମାଟର, ପିଆଜ, ସେ ସବୁ ଥଣ୍ଡା ହେଇଯାଇଥିବା ନ, ତାକେ ଆମେ ଜାର୍ରେ ନେଇକରି ଗ୍ରାଇଣ୍ଡ କରିଦେମା। ମନେ ରଖିଥାଉନ୍, ଯଦି ଟିକେ ବି ଗରମ ଥିବା ମସଲା ତ ଗ୍ରାଇଣ୍ଡ ନାଇଁ କରବେ, କାରଣ ଜାର୍ର ଖାପନିଟା ଗ୍ରାଇଣ୍ଡ କଲା ବେଲେ ନାଇଁ ତ ବାହାରି ଯିବା। ଗ୍ରାଇଣ୍ଡ କରି ସାରିଲା ପରେ ସେହି ପ୍ୟାନ୍ରେ ମୁଇଁ ଆଉ ଟିକେ ବଟର୍ ନେଲି। ବଟର୍ଟା ଟିକେ ହେଇଯିବା, ଆଉ ଯେନ୍ ଆମେ ଗ୍ରାଇଣ୍ଡ କରିଥିବା ମସଲାଟାକେ ଆମେ ଦେମା ସେଥି, ଆଉ ତେଲ୍ ଛାଡ଼ବାର୍ ତକ୍ ତାକେ ଆମେ ଭାଜମା। ମଝି ମଝିରେ ଚେକ୍ କରୁଥିବେ, ମସଲାଟା ନାହେଲେ ତଲେ ଲାଗିଯିବା। ଟିକେ ତେଲଟା ଛାଡ଼ି ଛାଡ଼ି ଯିବା, ଆଉ ସେଇଥି ଆମେ କାଁ କର୍ମା, ନୁନ୍ ଦେମା ସ୍ୱାଦ୍ ଅନୁସାରେ। ଦେଖୁନ୍, ଏତେବେଲ୍ ତକ୍ ମୁଇଁ ପାନିର ୟୁଜ୍ ନାଇଁ କରିଥାଇ, ଇହାଦେକା ମୁଇଁ ପାନି ଦେମି। ମୁଇଁ ଅଧା ଗ୍ଲାସ୍ ପାନି ଦଉଛେଁ। ଆପଣମାନଙ୍କୁ ଯେତେ ଝୋଲ୍ ରଖବାର୍ ଅଛେ, ହେତେ ପାନି ଦେବେ। ବେଶୀ ପାନିଆ ବି ନାଇଁ କରବେ। ଟିକେ ଢାପିଦେମା 2 ମିନିଟ୍। ତାପରେ ଚିକେନ୍ ଯେନ୍ ନେଇଥିମା, ଚିକେନ୍କେ ଆମେ ସେଇଥିରେ ଦେମା। ଆଉ ବାକି 30% ଆମେ ଇନ ସିଝାମା ଚିକେନ୍କେ। ମୋର୍ ଗ୍ରେଭିଟା ହେଇଗଲାନ, ଆଉ ଚିକେନ୍ଟା ବି ସିଝିଗଲାନ। ତାରପରେ ମୁଇଁ ଏଥି ଟିକେ କସୁରୀ ମେଥି ପକେଇଦେମି। ଇଟା ଅପସନାଲ୍ ଆଏ। ତାରପରେ ମୁଇଁ ଏଥି ଟିକେ କ୍ରିମ୍ ନେଇଯାଇଛେଁ। ଆପଣମାନେ ଚାହିଁଲେ ଗୁରସ୍ର ସର୍ ବି ୟୁଜ୍ କରିପାରବେ। ତାରପରେ ଆମର୍ ଚିକେନ୍ ବଟର୍ ମସାଲା ରେଡ଼ି ହେଇଯିବା। ଆପଣମାନେ ଏଟାକେ ନିଶ୍ଚୟ ଟ୍ରାଏ କରବେ ଆଉ ମତେ ବତାବେ କେନ୍ତା ଲାଗଲା ଯେ। Thank you.